ସକାଲୁ ଉଠିଛି ମାନେ କରିବ, ସମସ୍ତଙ୍କୁ କରିବ, ଗୁଟାଏ ଗୁଟାଏ କରି କରିବ। କଣ କରିବ? ନମସ୍କାର କରିବ। ଓହୋ ହୋ ହୋ। ଆଚ୍ଛା, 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 ଆଚ୍ଛା। ମୁଁ, ହଁ, ଜଟ ପାତ୍ର। ଆଚ୍ଛା, ଟା, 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 ଟା। ଭଲରେ ଥିଲେ ବେଲେ ବଟ, ରାଗି ଗଲେ ହଲା। ହଁ, କାଣା, କାଣା, କାଣା? ଶାମୁକା ବୋଲଛେ, ସେନାପତି ମହାଶୟ। ହଁ, ହଁ। ଇଆଡ଼େ ଜଟ ପାତ୍ର, ସାମ୍ପୁ ଖା। ପାଟିଟା ନୁଣ ଖିଆ ପାଟି ବଦଳିଗଲା। ହଁ, ଶାମୁକା, ଶାମୁକା। ଓହୋ ରେ। କେତେ ଥଣ୍ଡା ଥଣ୍ଡା କୁଲ କୁଲ ହସି ଦେନ ମୁଲ ମୁଲ। ଥଣ୍ଡା ଥଣ୍ଡା କୁଲ କୁଲ। Oh my God. ହସି ଦେ। ଥରେ ଅଧେ ତ ଦିନ କରି ତ ଖୋଲା। ତୁମେ ବି ବଜାରେ ଗୋଟି ମାରୁଛ, ଅସତୀ ସାଜୁଛ ରେ। ସୋ ହ୍ୟାଲୋ, ହାଏ, ନମସ୍କାର, ଜୟ ଫ୍ରେଣ୍ଡସ୍ ମାନେ, ଆପଣ ସବକେ ନିଶ୍ଚୟ ଦରକାର। ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଭିଡ଼ିଓ ମାନେ ମିନି ଭ୍ଲଗ୍ ଗୋଟେ ଛାଡୁଛେ, ଯେନ୍ଟା କି ଯମୁନାବାଲ ଗାଁରୁ ବାହାରିଲେ। 4 ତାରିଖଟା ପ୍ରୋଗ୍ରାମ୍ ଅଫ୍ ଥିଲା, 5 ତାରିଖ ଆଜି ଯମୁନାବାଲ ଗାଁରୁ ବାହାରିଲେ, ଯେନ୍ଟା କି କୁମନା, ସରି, ନୂଆପଡ଼ା ଡିଷ୍ଟ୍ରିକ୍ଟ ମହୁଆଗୁଡ଼ାରେ ଯେନ୍ ପ୍ରୋଗ୍ରାମଟା ଅଛେ, ତ ଜର୍ଣ୍ଣିର ଗୋଟେ ମୁଁ ଭ୍ଲଗ୍ ବନଉଛେ ଏଇଟା। ତ ସେଥିର୍ଲାଗି ଆପଣମାନେ ନିହାତି ଗୋଟେ ଛୋଟିଆ ଭ୍ଲଗ୍ଟା ଦେଖିନେବେ। ଆଉ ମୁଇଁ ଚେଷ୍ଟା କରୁଛି ଦିନକେ ଦୁଇଟା ଭ୍ଲଗ୍ ଛାଡ଼ବାର୍ ଲାଗି। ଆମର୍ ମେନ୍ ହିରୋ ବିଭୂତି ହ୍ୟାଣ୍ଡସମ୍ ହିରୋ ପଲେଇ ଆସିଲେ ଏଇଟା। ଫ୍ରେଣ୍ଡସ୍ ମାନେ, ଡେରି ନାଇଁ କରି ଆଗକୁ ବଢ଼ାବି। ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ଅଭିନନ୍ଦନ ଆଣ୍ଡ ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା ଆରୁ ଆମର୍ ପାର୍ଟନର୍କେ ଚୁମା ଦେଇଦେମା ଆରୁ ଏ ଭିଡ଼ିଓଟା ଦିଲ୍ ସେ ଦେଖିନେମା। ବହୁତ ଜଲ୍ଦି ବାହାରି ଯିମୁ। ଆରୁ ମୋର୍ ଦିଦି ଆଜି ଏଇଠି କାଣା କରୁଛନ୍, ଟିକେ ଦୁଇ ପଦ କଥା ଲାଗୁଁ ତାକର୍ ସାଙ୍ଗେ। ଆଜି ଆମର୍ ଛୋଟିଆ ମିନି ଭ୍ଲଗ୍ ଗୋଟେ ହଉଛେ, ଯେହେତୁ ଆମେ ବାହାରିମୁ, ତ ସେଟା ଦେଖଉଛେଁ। ଆଉ କେନ୍ତା ଅଛ? ଭଲ୍ ଅଛେଁ, ତମେ କେନ୍ତା ଅଛ? ବହୁତ ବଢ଼ିଆ ଦିଦି, ବହୁତ ଦିନ ପରେ ମୁଇଁ ଆଜି ଆପଣକେ ଦେଖିଲି। ଆଉ ବହୁତ ଚେଷ୍ଟା କରସି କି କଥା ହେବାର୍ ଲାଗି, ଆପଣ ତ ଶୁଇ ଦେସନ୍ ୟା ତ ଘରକେ ପଲେଇ ଯାଏସନ୍। କାଁ କରବ, ପାଖର୍ ଆଖର୍ ହେଲେ ତ ଜଲ୍ଦି ଘରକେ ଯିବାକେ ମନ୍ ଲାଗ୍ସି କି ନି? ହଏ, ହେଟା ବି ଠିକ୍ ହେ। ଘର୍ ପଲାସୁଁ। କାଁ ଯେ କି ତ ଅଧିକ ଟାଇମ୍ ତମେ ପ୍ରୋଗ୍ରାମରେ ରହୁଛ ନାଇଁ କେଁ? ତ ଇଟା କାଣା ରେ, ଏବେ କାଣା କରୁଛ ଦିଦି ଇଟା? ଇଟା ଆଜି ଅଲତା ଟିକେ ଲଗଉଛେଁ। ଅଲତା ଲଗଉଛ? ଅଲତା ମୋର୍ ଖୁବ୍ ଫେଭରେଟ୍। ହେନ୍ତା କେଁ? ହଇ। ତ ଆଜି ସେ ନାନୀ ଲଗେଇଥିଲେ। ମ୍ୟାନେଜର ଆଜ୍ଞା ତାଙ୍କର ଭାଇ ଲଗେଇଥିଲେ, ତ ମୁଇଁ ଦେଖିଲି ତାଙ୍କର ଗୋଡ଼େ ଯେ ଖୁବ୍ ଲାଗିଛେ କି ନି, ସୁନ୍ଦର ଦିଶୁଛେ। ହଁ। ଲକ୍ଷ୍ମୀ ପାଦ ବାଗି ଦିଶୁଛେ ଯେ ମୁଇଁ କହିଲି, ନାନୀ ଟିକେ ଦିଅ ମତେ, ଯେନ୍ତା କିନା ବି ଆଜି ଲଗାସି କହିଲି ଯେ ତାଙ୍କେ ଇଟା ଦେଲେ। ତ ସେଥିର୍ଲାଗି ଅଲତା ଲଗଉଛ ନାଇଁ କେଁ? ଆଜି ପ୍ରୋଗ୍ରାମ ବି ଅଛେ, ଭଲ୍ ବି ହେବା। ଭଲ୍ ବି ହେବା। ଆରୁ ପ୍ରୋଗ୍ରାମ ନେ ଲଗାସି ନା, ଏନ୍ତା ବି ଦେଖ, ଏଇଟା ଶୀତ୍ ମାସ୍। ଶୀତ୍ ମାସ୍ କି ନି, ତ ଶୀତ୍ ମାସରେ ଗୋଡ଼ ମାନେ ବି ଫାଟସି। ହଏ। ଏଇଟା ମୁଇଁ ଲଗାଲେ ହେତ୍କି ଟିକେ ନି ଫାଟି। ବହୁତ ବଢ଼ିଆ। ଟିକେ ଅଲତା ଲଗେଇ ଦେସି କହିନି ଆରୁ। ତ ଦାଦା, ଆମର ଯେନ୍ ଦିଦି ଯେନ୍ ଅଲତା ଲଗଉଛନ୍, ଇ ବିଷୟରେ ଆପଣ କାଣା କହିବେ? ଏ ବିଷୟରେ କାଣା ବା, ସେ ଟିକେ ଆର୍ ଟିକେ ସୁନ୍ଦର ଦିଶୁଛେ ନା, ଆରୁ ମୁହଁ ସୁନ୍ଦର ଦିଶୁଛେ, ଖାଲି ସେ ତଲ୍ ପାଞ୍ଚ ବି ଖଣ୍ଡ ସୁନ୍ଦର ଦିଶବା। ବହୁତ ବଢ଼ିଆ। ତ ଗୋଟେ ଜିନିଷ ଜାନବା, ମୁଁ କିଛି ଭିଡ଼ିଓରେ ଦେଖିଛେଁ ବି, ରିଲେସନରେ ନାନୀ ଆପଣ କାଣା ଲାଗବେ? ନାନୀ? ହଁ। ଏଇଟା ମୋ ଶାଲୀ। ଓ ମାଇ ଗଡ୍, ବହୁତ ବଢ଼ିଆ। ଆଉ ଆଉ ଟିକେ ସୁନ୍ଦର ଦିଶବା ଲାଗି ଏଇଟା ଲଗଉଛନ୍ ନାଇଁ କେଁ? ନାଇଁ, ମଜାକ କଲି, ସୁନ୍ଦର ତ ହେନ୍ତା ବି ଅଛନ୍। ହେନ୍ତା ବି, ହଁ, ନିହାତି। ସେ ଦୁଇ ଭାଇ ନି ଅଛନ୍ ହେଲେ। ଠିକ୍ ଅଛି, ଗୁରୁମା ନମସ୍କାର। ନମସ୍କାର। ଆଉ କେନ୍ତା ଅଛ? ଆଉ ଭଲ୍ ଅଛେ। ଆଜି ଆମର ଗୋଟେ ଛୋଟିଆ ଭ୍ଲଗ୍ ହଉଛେ, ମିନି ଭ୍ଲଗ୍। ଆଉ ଭ୍ଲଗ୍ରେ ଆଜି ଗୁରୁମାକେ ବି ଆଜି ଆମେ ଦେଖା ପାଇଛୁଁ। ବହୁତ ବଢ଼ିଆ, ସେଥିଲାଗି ବହୁତ ଖୁସି ଲାଗଲା। ଯେହେତୁ ଆଜି ଗୁରୁବାର ହେ, ତ ଗୁରୁବାର ଦିନ ଲକ୍ଷ୍ମୀ ମାତାର ଦର୍ଶନ ଆଜି ମିଲିଗଲା ଆଜ୍ଞା। ହଁ, ତ ସବୁ କଳାକାର ତ ଆମେ ସବୁବେଲେ ଦେଖୁଛୁଁ, କିନ୍ତୁ ଫ୍ରେଣ୍ଡସ୍ ମାନେ, ଏଇଟା ହେଲା ଆମର ସେହି ଗୁରୁମା ଯିଏକି ଆମ ଯମୁନାବାଲ ନାଟକର ଆମର ଗୁରୁ, ଯିଏକି ଆମର ସେନାପତି, ମାନେ ଆମର ନାଟ୍ୟର ଖଳନାୟକ ନାଗେଶ୍ୱର ନାଗୁଆ ଆଜ୍ଞାଙ୍କର ଏଇଟା ମାନେ କି ଧର୍ମପତ୍ନୀ। ତ ପହିଲା ତ ଗୁରୁମା, ମୁଇଁ ଆପଣଙ୍କର କିଛି ପରିଚୟ ମୁଇଁ ଜାନବାର୍ ଲାଗି ଚାହିଁବି କି ଆମର ଦର୍ଶକ ବନ୍ଧୁମାନେ ବି ଜାନବାର୍ ଲାଗି ଚାହିଁବେ। ମୋର୍ ନାମ ହଉଛି ଜୟଶ୍ରୀ ମାଝୀ। ହଁ, ହଁ। ଗାଁ ଯମୁନାବହାଲ। ଆଉ ଆପଣର ପ୍ରପର ଗାଁ ଯମୁନାପାଲ ନା କି ଆଗରୁ କେନ୍ ଗାଁ ନା, ବୋଲେ ଆପଣର କେନ୍ ଗାଁ ଥିଲା ଆଗରୁ, ଇନେ ମ୍ୟାରେଜ୍ କରି ଆଇଲେ? ନାଇଁ, ଛତିଶଗଡ଼। ଛତିଶଗଡ଼ ମା ଘର। ଓ ମାଇ ଗଡ୍, ବହୁତ ଦେବଭୋଗ। ଦେବଭୋଗ ନାଇଁ କେଁ? ସେଥିର୍ ଲାଗି ଯମୁନାପାଲ ନାଁଟା ଦେବଭୋଗରେ ବେଶୀ ହେସି ନାଇଁ କେଁ ନାନୀ? ବହୁତ ବଢ଼ିଆ, ଆଉ ବହୁତ ଖୁସି ଲାଗଲା କି ଆପଣକେ ଆଜି ଦେଖିକରି। ତ ଆଜି ଯେହେତୁ ଆପଣକେ ପାଇଛୁଁ, ତ କିଛି ନାଟ ବିଷୟରେ ଆପଣ ନୁ କିଛି କଥା ଦୁଇ ପଦ ଜାନମା କି ଯମୁନାପାଲ ନାଟ ଏତେ ହାଇଲାଇଟ୍ରେ ଯାଉଛେ, ଇତାର ରାଜ କାଣା? ମାନେ ଏତେ ସୁନ୍ଦର, ଯେନ୍ କି ମାନେ ନାଟ ଯଦି ସିଜନ୍ ପଲେଇ ଆସଲା ବୋଲେ ଯମୁନାପାଲ ନାଟର ବୁକିଂ ସବୁବେଲେ ରହୁଛେ। କେନ୍ତା ଏଇଟା? ସବକର୍ ଭଲ୍ ପାଏବା। ନିହାତି, ଏକଦମ ଏଇଟା ବଢ଼ିଆ କଥା ଗୋଟେ କହିଲେ, ସବକର୍ ଭଲ୍ ପାଏବା ରହୁଛେ। ଆଉ ଦର୍ଶକ ବନ୍ଧୁ ମାନେ ଭଲସେ ଦେଖନ୍, ଏଇଟା ସେହି ଆମର ଗୁରୁମା ଯିଏ କି ଯମୁନାପାଲ ନାଟର ମେନ୍ ମ୍ୟାନେଜର ସେ ଏକା। ଆଉ ତାକର୍ ହି ନାଟ ତ ଆଜି ତାକର୍ ଦର୍ଶନ ପାଇଲୁ ଆର୍ କିଛି ତାକର୍ ପରିଚୟ ଦେବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ମୁସ୍କାନ ଦିଦି, ହେଲେ ଆମେ ବହୁତ ଜଲ୍ଦି ବାହାରିମା। ବାହାରମା, ମୋର୍ ଅଲତା ଲଗା ସରୁଛେ, ବାହାରମା। ଠିକ୍, ଠିକ୍ ହେ। ଆଉ ଫ୍ରେଣ୍ଡସ୍ ମାନେ ବି କଣ୍ଟିନ୍ୟୁ ଥନ୍, କିଛି ଏବେ ଆମେ ଗାଡ଼ିରେ ଗଲାବେଲେ, ଟ୍ରାଭେଲ୍ ଜର୍ଣ୍ଣି କଲାବେଲେ ସେନ ଭିଡ଼ିଓ ବି କିଛି ଆନବି। ତ ଠିକ୍ ଅଛେ, ଆଗକେ ଯିମା। ସୋ ଫ୍ରେଣ୍ଡସ୍ ମାନେ, ଫାଇନାଲି ବାହାରି ଗଲୁ। ଏଇଟା ଦେଖୁନ୍, ସବୁ ଲୋକ୍ ରେଡ଼ି ହେଇଗଲେ, ସବୁ ଲୋକ୍ ବାହାରି ଗଲେ। ହଁ ଦାଦା, ଯିମା? ସବୁ ଲୋକ୍ ରେଡ଼ି ତ? ଠିକ୍ ଅଛେ, ଚାଲ। ସୋ ଫ୍ରେଣ୍ଡସ୍ ମାନେ, ସବୁ ଏଇଟା ବାହାରି ଗଲୁ, ଦେଖି ପାରୁଥିବେ, ଯେନ୍ଟା କି ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ, ଏଇଟା ଗୋଟେ ମିନି ଭ୍ଲଗ୍, ସବୁ ଲୋକ୍ ଦେଖିବେ। ଆଉ ଏ ସନ୍ଧ୍ୟା ଭିତରେ ଏକା ଅପଲୋଡ୍ ହେଇଯିବ। ଯମୁନାବାହାଲ କଲ୍ ଦେଖି ଦିଅନ୍। ଆଉ ଏଇଟା ହେଲା ଯମୁନାବାହାଲର ସ୍କୁଲ, ଦେଖି ପାରୁଥିବେ। ଟିକେ ନାଁଟା ଉଲ୍ଟି ଯାଇଥିବା, ଯେହେତୁ ଫ୍ରଣ୍ଟରେ ଅଛେ। ତ କିଛି ଯେହେତୁ ଆଜି ମିନି ଭ୍ଲଗ୍ ହଉଛେ, ତ ଆମର ନାଟର ବ୍ୟୁଟି ହିରୋଇନ କିଛି କହିବା ଲାଗି ଚାହିଁବେ। Hello, hello, hello. Hello, ନମସ୍ତେ। ଆମେ ଯାଉଛୁଁ ନୂଆପଡ଼ା ମହୁଆଭଟା। ପାଖର ଆଖର ଯେତିକି ଦର୍ଶକ ମାନେ ଅଛନ୍, ଆସନ୍ ଦେଖମା। ବହୁତ ବଢ଼ିଆ। ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା। ବାଏ ବାଏ। ଆଉ ମୁସ୍କାନ ଦିଦି କିଛି କହିବେ? ହାଏ, ଆଜି ଆମେ ପ୍ରୋଗ୍ରାମ କରି କେନ୍ ଗାଁ ଯାଉଛୁ? ଏଟା ନୂଆପଡ଼ା ମହୁଆଭଟା। ନୂଆପଡ଼ା। ମହୁଆଭଟା। ଘରୁଆ କି ଫୁରୁଆ? ମହୁଆ, ମହୁଆ। ମହୁଆ। ଆଖେ ପାଖେ ଯେତେ ବି ଦର୍ଶକ ବନ୍ଧୁ ଅଛନ୍, ସମସ୍ତେ ମହୁ ରସ ଖାଇ ଆସନ୍। ନିହାତି। ଓ ମାଇ ଗଡ୍, କଡ଼ା କଥା ଗୋଟେ ଏଇଟା। ଆଉ ଆମର ପେଡ଼ ମାଷ୍ଟର ଲିଙ୍ଗ ଭାଇ କିଛି କହିବେ? ଜୟ ମହାକାଲ। ଜୟ ମହାକାଲ। ଏଇଟା ଇ ଲୋକ୍ ବୋଲେ ମହାକାଲ ପାର୍ଟି କି ନାଇଁ? ହଁ। ସେଥିର୍ଲାଗି ସବୁବେଳେ ଶାକାହାରୀ। ହଁ। ତ ଆମର ଯେହେତୁ ବ୍ୟାକଗ୍ରାଉଣ୍ଡ ସିଙ୍ଗରଟା ପାଖେ ଅଛନ୍, ସେ କିଛି ଦର୍ଶକ ବନ୍ଧୁ ମାନକେ ୱେଲକମ୍ କରନ୍, କିଛି ଡାକନ୍, କିଛି କହନ୍। ପ୍ରଭୁ। ଦୁନିଆକେ ଲାଗିଛେ। ଲାଗିଛେ। ଆଉ ଫ୍ରେଣ୍ଡସ୍ ମାନେ, ମଜା କଥା ଗୋଟେ କହିବି, ଆଜିରୁ 8 ତାରିଖ ତକ୍ ଏନ୍ତା ଡେଲି ଦୁଇଟା ଭ୍ଲଗ୍ ଦେଖୁଥିବେ, ଏନ୍ତା ଜର୍ଣ୍ଣି ଭ୍ଲଗ୍ ଗୁଟେ ଗୁଟେ, ଆଉ ପ୍ରୋଗ୍ରାମ ଭ୍ଲଗ୍ ଗୁଟେ ଗୁଟେ, ଭ୍ଲଗ୍ ଗୁଟେ ଗୁଟେ। ତ ସବୁ, ଆଉ ସମ୍ରାଟ ଦା ଭ୍ଲଗ୍। କେନ୍ତା ଅଛ? ଜର୍ଣ୍ଣି କେନ୍ତା ଲାଗୁଛେ? ଯେ ଏଇଟା ଉଲେଇ ହେଇଛ କେଁ? ଓ, ହେଟା ଗରମ ଲାଗୁଛେ କେଁ? ବହୁତ। ଆରେ, ଇ ମୁଡ଼େ ଟୁପି ଲଗେଇଦେଲେ ନା କେଁ? ବାଲ୍ ଉଡ଼ବା। ଓ, ଧୁଲ୍ ଉଡ଼ବା, ରାଇଟ୍, ରାଇଟ୍, ରାଇଟ୍। ଷ୍ଟେଜ୍‌କେ ଯିବାଟା ଖରାପ ହେଇଯିବା। ଫେୟାର ଆଣ୍ଡ ଲଭଲି ବି ଲଗାଲାଟା ହେ, ଦେଖ, ପୁରା ଝାଲ ଝୁଲା ବାହାରି ଗଲା ନା ପୁରା। ବହୁତ ବଢ଼ିଆ, ବହୁତ ବଢ଼ିଆ। ହଁ? ଓ, ସମ୍ରାଟ ଦା? ବହୁତ ବଢ଼ିଆ। ଆଉ ଆମର ସେକେଣ୍ଡ ରାଜା ଆଜ୍ଞା। ଆଉ କେନ୍ତା ଅଛନ୍? ଆଉ ଆଜ୍ଞା, ହେ ଯେନ୍ତା ୱେଟ୍ ନଥିଲେ ଯେ ଭୁକ୍ ଲାଗଲା ବୋଲେ ମିକ୍ସଚର ଏବେ, ମିକ୍ସଚର ବିସ୍କୁଟ ଖେଲି ଆରେ ଏବେ କିନି ଆଣିଥିଲି। ତୁମେ 11 ବଜେ ଖେଲିଥିଲି। ବହୁତ ବଢ଼ିଆ, ବହୁତ ବଢ଼ିଆ। ଆଉ ମୁଇଁ ବି ସେ ଭୋକକେ ମିସ୍ କରୁଛେଁ। ମକେ ବି କହିଲେ, ଆଜି ଶିଶିର ଦା ମକେ ବି କହିଲେ, ଖାନା ଟିକେ ଖାଇଦିଅ ବୋଲେ। ତମେ ମକେ ଯେତେବେଳେ ସମ୍ରାଟ ଦା ତମେ ଆଣି ଯାଇଥିଲ, ଖାନା ଖାଇକରି ଆଇଥିଲି। ଏବେ ବଟ୍ ମକେ ଭୋକ ଲାଗୁଛେ ଏବେ। ଆଉ ଟିକେ କଥା ବିଚାର ଟିକେ ହେଇଗଲୁ, ଦାଦା ସାଙ୍ଗେ ପଡକାଷ୍ଟ ଭିଡ଼ିଓ ଗୋଟେ ହେଲା। ତ ସେକେଣ୍ଡ ରଜା ଆଜ୍ଞା, ଏଟା ଆପଣ ଗୋଟେ ମାନେ ନୂଆ ଚେହେରା ପରା ଲାଗୁଛେ। ଏଇ ନାଟକେ କେବେ ଆସିଲେ? ବୋଲେ ଏଇ ବର୍ଷ ଏଖା ଏଣ୍ଟ୍ରି କରିଛନ୍? ଆଗରୁ ଏଣ୍ଟ୍ରି ଥିଲା, କିନ୍ତୁ ଆପଣର ଚେହେରା ଦେଖବା ଲାଗି ନାଇଁ ମିଲୁଥାଇ। ଓହୋ। ବହୁତ ବଢ଼ିଆ, ବହୁତ ବଢ଼ିଆ। ହେଡ୍ ଡାଉନ୍ କର। ଆଉ କେନ୍ତା ଯମୁନାବାଲ ନାଟରେ ରଜା ରୁଲ୍ କରି କେନ୍ତା ଫିଲ୍ ଲାଗୁଛେ? ଆରୁ ଆମର୍ ଯେ କି ଆମର୍ ଦାଦା, ଆମର ଯେ କି ମାନେ ନାଟ୍ୟ ଜଗତରେ ଗୋଟେ ରଜା ନାଁରେ ଗୋଟେ ନାଁ ପାଇଛନ୍। ଆଉ ସେ ଦାଦାଙ୍କର ଚେହେରାରେ ନାଇଁ ଦିଶବା, ତ ଦାଦାରେ ଉଲ୍ଟି କରି ଦେଖାଲ। ଦାଦା, ମୁଇଁ ଆପଣଙ୍କୁ ବହୁତ ମିସ୍ କରସି। ଆମର ଚିନୁ ଭାଟ ବି ବେଶୀ ମିସ୍ କରସନ୍। ଟିକେ ଉଲ୍ଟି ଦିଅ। ମୋର୍ ଭାଟ ସେଟା। ମୋର୍ ଏ ସାବତ ଭଏନକେ ଦେଇଛେଁ କି ନାଇଁ? ତ ଦାଦା, ଟିକେ ମୁସ୍କାନ ଦିଦି, ଆଜିର ବାବଦ ଆଜି ଟିକେ ବହୁତ ବଢ଼ିଆ ଜୋଶରେ ଯାଉଛ, କାଁ ଯେ କି ବହୁତ ମାନେ କିଛି ନେଲେ ବି ଟିକେ ଅଧିକାଂଶ ରେଷ୍ଟ ନେଇଛ। ତ ଆଜି ଷ୍ଟେଜରେ କେନ୍ତା ମାନେ କମାଲ ହବା ଆଜି ଟିକେ? ହେଲେ ବି ଟିକେ ଯେହେତୁ ମାନେ ଟିକେ ନିଦ ଟିକେ ନେଇ ନା ଏବେ, ଟିକେ ଫ୍ରେଶ ଅଛ। ଫ୍ରେଶ ମାନେ କାଁ ଫ୍ରେଶ, ଦିନେ କାନା କାଁ ଫ୍ରେଶ। ହେଲେ ବି ଆଜି ଷ୍ଟେଜରେ ଟିକେ ଷ୍ଟେଜ ଫାଡ଼ି ଦେବାର। ଗାଲ ତ ଚକଚକି ଦେଇଛେ ଆଜି, ନିହାତି। ଆଉ ଆମର ଆଶା ଅଛେ, ଆରୁ ମାନେ ଆମ ଦର୍ଶକ ବନ୍ଧୁ ମାନେ ବି ଆଶା କରବେ, ସବୁବେଲେ ଏନ୍ତା ଚମକୁଥାଉ, ଆଉ ମାନେ ମୁସ୍କାନର ନାଁ ଉଡୁଥାଉ, ଯେନ୍ଟା କି ମାନେ ପବ୍ଲିକର ଜାନ କହେସନ୍, ଯମୁନାବାଲ ନାଟକର ମୁସ୍କାନ, କଳାକାର ମୁସ୍କାନ। ତ ଏନ୍ତା ନାଁ ସବୁବେଲେ ବଢୁଥାଉ, ଏନ୍ତା ନାଁ ଥାଉ। ଆଜି ଟିକେ ଜଷ୍ଟ ମନ ଦୁଃଖ ଅଛେ। ଓ, କାଣା ହେଲା ଯେ କହ ତ? ଆଜି ମୋର୍ ଚେଲାର ଦେହ ଭଲ୍ ନାଇଁ ନା, ତ ମୋର୍ ଚେଲା ଆଜି ପ୍ରୋଗ୍ରାମ କରି ନାଇଁ ପାରେ କିନି। ଆଚ୍ଛା। ଦୁସରା ଚେଲା ଗୁଟେ ତ ଫ୍ରେଣ୍ଡସ୍ ମାନେ, ଦିଦିଟା ଆଜି ଟିକେ ମନ ଦୁଃଖ ଅଛନ୍। ତାକର ଯେହେତୁ ତାକର ଚେଲା ସବୁବେଲେ ଷ୍ଟେଜରେ ନାଚସନ୍, ଗୁଟେ ଯୁଡ଼ି ଯେନ୍ଟା କି, ଆରୁ ହଁ, ତ ସାଙ୍ଗେ ଥିଲା ବେଲେ ଗୁଟେ ମଜା ଅଲଗା, ଆଉ ସାଙ୍ଗେ ପ୍ରୋଗ୍ରାମ ନାଇଁ କରବେ, ଅଲଗା ଲୋକ ନାଚଲେ ସେ ମଜା ଗୁଟେ ଅଲଗା। ତ ତାକର ବିଷୟରେ କିଛି ଜାନିଯିମା କି ଆଉ, ହଁ। ଯେ ତମର ସାଙ୍ଗ ବି ଚେହେରା ଟିକେ ଦେଖାଲେ ଭଲ୍ ହେତା। ହ୍ୟାଲୋ ଭାଇ, ନମସ୍କାର, ମୁଇଁ ହଉଛେ ତାର ସାଙ୍ଗ। ଆରୁ ସେ ଆଜି ପ୍ରୋଗ୍ରାମ କରି ନାଇଁ ପାରେ, ଯେ ମୁଇଁ ଆଜି ତାର ପ୍ରୋଗ୍ରାମ ହିଁ କରବି। ବହୁତ ବଢ଼ିଆ। ଆଉ ଆମର ଆଶା ଅଛେ କି ତାକର ଏନ୍ତା ମାନେ ଯେନ୍ତା ଆକ୍ଟିଂ କରସନ୍, ସେମ୍ ସେନ୍ତା ହିଁ ଆକ୍ଟିଂ କରବେ। ଫ୍ରେଣ୍ଡସ୍ ମାନେ, ଜର୍ଣ୍ଣି ଭିତରେ ଆଜି ଆମର ଯିଏ କି ଏତେ ସୁନ୍ଦର ଯେନ୍ ନାଟରେ ଗୀତ ଗାଏସନ୍ ଆମର ହିରୋଇନ, ମାନେ ରାଜକୁମାରୀ ମଣିକର୍ଣ୍ଣିକା। ରାଜକୁମାରୀ। ରାଜକୁମାରୀ ମଣିକର୍ଣ୍ଣିକା। ରାଜକୁମାରୀ ବୋଲୁଛି। ସେଟା ବଏଲା ମତେ ଗୋଟେ ଆମର ଦାଦାର ଡାଇଲଗଟେ ସୁର ପଡଲା। କେମିତି ଅଛ ଲୋ ମୋର ରାଜକୁମାରୀ ମଣିକର୍ଣ୍ଣିକା? କେମିତି ଅଛ? ହଁ। ହଁ, କାଣା, କାଣା, କାଣା? ଶାମୁକା ବୋଲୁଛି, ସେନାପତି ମହାଶୟ। ହଁ, ହଁ। ଇଆଡ଼େ ଜଟ ପାତ୍ର, ସାମ୍ପୁ ଖା। ପାଟିଟା ନୁଣ ଖିଆ ପାଟି ବଦଳିଗଲା ଆଉ। ହଁ, ଶାମୁକା, ଶାମୁକା। ଏଇଟା ପ୍ରତାପପୁର ନାଟକରେ। ମାନେ ପ୍ରତ୍ୟେକ ଟାଇମରେ ଶାମୁକାରୁ 15ଟା ଖଣ୍ଡେ ଅଲଗା ଅଲଗା। ବହୁତ ବଢ଼ିଆ। କେତେବେଳେ ସାମ୍ପୁ ଖା। ଜଟ ପାତ୍ରର ମାନେ ପ୍ରଶଂସା ଚାଲିଛି ଏ ଜାଗାରେ। ନିହାତି। କେତେବେଳେ ସେମି ଖା। ତ ମୋର ଗୋଟେ ଖ୍ୱାହିଶ ଥିଲା କି ଆମର ନାଟ୍ୟ ଜଗତର ସେ ଭଳିଆ ମଣିକର୍ଣ୍ଣିକା ବୋଇଲେ ମେଡ଼ିକର୍ଣ୍ଣିକା। ବହୁତ ବଢ଼ିଆ। ତ ଲିଙ୍ଗୋ ଭାଇର ଗୋଟେ ଖ୍ୱାହିଶ ଅଛେ କି ଆମର୍ ଦାଦାଟା, ଆମର୍ ଯେ କି ଆମର୍ ପିଙ୍କୁ ଦାଦାଟା, ତାକର ଯେନ୍ ମିଠା ଭଏସ ସ୍ୱର ଅଛେ, ମିଠା ସ୍ୱର, ସେ ସ୍ୱରରେ କିଛି ଗୀତ ଗାଇବେ, କିଛି ବୋଲେ ମାନେ ଟିକେ ନାଇଁ ବେଶୀ ଗାଇବେ। ତ ସେ ଭିତରୁ କିଛି ଗୋଟେ ଗୀତ ହେଇଯାଉ ଦାଦା। ସେ ଭିତରୁ ମାନେ ନାଟ୍ୟ ଜଗତରୁ ନା? ଅନ୍ୟ ବାହାରୁ ବି ହେଲେ ଆର୍ ମଜା ଲାଗବ। ସମ୍ବଲପୁରୀ ଟିକେ ଆସୁ, ସମ୍ବଲପୁରୀ ପ୍ୟାଟର୍ନ ଟିକେ ଶୁଣମା। ଘର ଭିତରରୁ କୁହ। ହଉ, ଠିକ୍ ଅଛି, ଘର ଜଗତରୁ ଗୀତ ଗାଏମା। କାଁ ଗୀତ ଗାଏମା, ଲିଙ୍ଗୋ ଭାଇ? ଆପଣଙ୍କର କାଣା ଇଚ୍ଛା ଅଛି କହ, ସମ୍ବଲପୁରୀ ଟ୍ରେଣ୍ଡିଂ ଗୀତ କିଛି ଗୋଟେ। ଯଦି ମୋର ଗୋଟେ ଖ୍ୱାହିଶ କହିବି କି, ସେ ଯେନ୍ଟା କି ଆମର ଶାନ୍ତନୁ ଦାର ଗୋଟେ ଭାଇରାଲ ଗୀତ ଅଛେ, ଏ ମୁଇଁ ନାଇଁ ଜାନିଥିଲି ତୁମରେ ସାହେଲି ମତେ ମିଠା ଜହର ଦେବାରେ ବୋଲି। ତ ସେ ଗୀତଟା ଶୁଣଲେ, ଯେହେତୁ ତମର ଭଏସ ଏତେ ମିଠା ଅଛେ, ଆମେ ମନ ତ ଛାଡ଼, ନର୍ମାଲି ଲୋକ ମାନେ। ମିଠା ବୋଇଲେ ନାଇଁ ହୁଏ, ସମସ୍ତଙ୍କର ଲାଗି ସବୁ ଗୀତ ସୁଇଟେବଲ ନାଇଁ। ନାଇଁ ସେ, ଠିକ୍ ହେ, ତ ଚଲବା, ଆପଣର ହିସାବେ ଯେନ୍ ଗୀତଟା ଭଲ୍ ଲାଗୁଥିବା, ନାଟ୍ୟ ଜଗତର ବାହାରୁ, ତ ସେ ଗୀତଟା, ଦେନ୍ ଆପଣରଟା ସରଲା ପରେ ଆମେ ଯିମା ଆମର ବ୍ୟାକଗ୍ରାଉଣ୍ଡ ସିଙ୍ଗର ପାଖକେ। ତ ପହେଲା ତ ଆପଣଟା ଷ୍ଟାର୍ଟ ହଉ। ତ ଚାଲନ୍ ଟିକେ ଷ୍ଟାର୍ଟ କରନ୍। ପିଙ୍କୁ ଭାଇ ଭାବୁଛନ୍ ଏଟା କେନ୍ ଗୀତ ଗାଇବେ ବୋଲିକରି। ଗଲା ଆଇଲା ବେଲେ ପିଲା ରେ। ଓହୋ। ଗଲା ଆଇଲା ବେଲେ ପିଲା ରେ, ନାଇଁ ଦେବୁ ଗୁଲାପ ଫୁଲ, ମୋ ଧନ ରେ ନାଇଁ ଦେବୁ ଗୁଲାପ ଫୁଲ। ଇତା ସେତାର ହାତେ ପିଲା ରେ, ନାଇଁ ଦେବୁ ଗୁଲାପ ଫୁଲ, ମୋ ଧନ ରେ ନାଇଁ ଦେବୁ ଗୁଲାପ ଫୁଲ, ନାଇଁ ଦେବୁ ଗୁଲାପ ଫୁଲ। ଓହୋ ରେ। ଏତେ ଥଣ୍ଡା ଥଣ୍ଡା କୁଲ କୁଲ ଘସି ଦେନ ମୁଲ ମୁଲ। ଥଣ୍ଡା ଥଣ୍ଡା କୁଲ କୁଲ। Oh my God! ଘସି ଦେ। ହଁ, ଚାଲ। ଏ ଗୀତ କାଏଁଥିର୍ ଲାଗି ଗାଇଲେ? ଠିକ୍ କରିଦେଲେ। ଶୀତ ଦିନ ଥଣ୍ଡା ଲାଗୁଛେ। ହଁ। ଗାଡ଼ି ଉପରେ ଯାଉଛୁ। ହଁ। ଥଣ୍ଡା ଲାଗୁଛେ। ହଁ। ଜ୍ୟାକେଟ ପିନ୍ଧିଛେ, ସିଚୁଏସନ ଜାନିକରି ଗୀତରେ ବାହାରି ଗଲା ପାଟି। ବହୁତ ବଢ଼ିଆ, ବହୁତ ଭଲ ଲାଗଲା। ଆଉ ଗୋଟେ ଗୀତ ହଉ। ଆଉ ଗୋଟେ? ହଁ। କହିଦେଲେ ଆଉ ଗୋଟେ ଗାଇଦେବା। ଠିକ୍ ଅଛି। ସେଇ ପୁରୁଣା ଗୀତ ଗାଇବା ନା? ପୁରୁଣା ଗୀତ। ମନେ ପଡୁନାହିଁ ଗୀତ ମାନେ। ଚାଲୁ, ଚାଲୁ, ଚାଲୁ। ଆରେ ଡୋଲି ଥି ତତେ ବସେଇ କରି, ଲାଲ ଓଢ଼ନି ଉଢ଼େଇ କରି। ଏ ଡୋଲି ଥି ତତେ ବସେଇ କରି, ଲାଲ ଓଢ଼ନି ଉଢ଼େଇ କରି। ତୋର ମା ବୁଆନୁ ଗଲି ଗାନୁ ନେମି ଲୋ ଦୁରିଆ। ଏକ ନମ୍ବର। ସାବରିଆ, ସାବରିଆ, ମୁଇଁ ତୋର ସାବରିଆ। ସାବରିଆ, ସାବରିଆ, ମୁଇଁ ତୋର ସାବରିଆ। ବହୁତ ଭଲ ଲାଗଲା। ହେ ମୋର୍ ସଜନୀ। ତ ଫ୍ରେଣ୍ଡସ୍ ମାନେ, ଏବେ ଆମର୍ ବ୍ୟାକଗ୍ରାଉଣ୍ଡ ସିଙ୍ଗର ଭାଇ ତାକର୍ ଗୋଟେ ବଢ଼ିଆ ହିଟ୍ ଗୀତଟା ଗାଇବେ, ଯେନ୍ଟା କି ତାକର୍ ଗୋଟେ ବହୁତ ବଢ଼ିଆ ଗୀତ ଗୋଟେ ଅଛେ, ଯେନ୍ଟା କି ଆମର୍ କାଁ ଗୀତ କି ସେଟା? ଓ ଜାନମ୍, ଯେନ୍ଟା କି ଅସତୀ ସାଜୁଛ ଲେଲା, ସେ ଗୀତଟା ଗାଇବେ। ଆଉ ସେ ଗୀତ ସବକର୍ ଫେଭରେଟ୍। ଆଉ ସେ ଗୀତ ଟିକେ ହଉ, ଚାଲୁ। ଚାଲୁ, ଗୀତଟା ଟିକେ ଚାଲୁ, ତାପରେ ଭ୍ଲଗ୍ଟା ଆଗକେ ବଢ଼ାମା। 5 ବାଜଲା ନା ବୁଆ। मुझे छोड़ के। किसी की याद में दिल तड़पता है। आखिर ये दिल में दिल किसी से प्यार करता क्यों है? अगर मिले खुदा तो पूछूं उसे, किस सीने में दिल रहता है। हाय हाय। ଯେଭେ ଦେଖେ ରେ ଗୋ ଢାପି ରଖିଛ, ଜବାନୀ ତୁମର ଛିନାଇ ଦେଉଛ। ଥରେ ଅଧେ ତ ଦିଲ କରି ତ ଖୋଲା। ତୁମେ ବି ପଛରେ ଗୋ ଘାଟି ମାରୁଛ, ଅସତୀ ସାଜୁଛ ରେ ନା। ତୁମେ ମଝା ରାସ୍ତାରେ ଗୋ ଘାଟି ମାରୁଛ, ଅସତୀ ସାଜୁଛ। ଲେଲା, ଲେଲା, ହାୟ ଲେଲା। Thank you, thank you. ଆଉ ସବକର୍ ଟୁନ୍ ଶୁନସୁଁ ଆମେ, କିନ୍ତୁ ଖାଲି ପେଡ଼୍ ବଜଉଥିଲେ ନେଇ ହୁଏ। କାଏଁ କଥା କହୁ ପିଲା ବଢ଼େ ଲବାର, କାଏଁ କଥା କହୁ ପିଲା ବଢ଼େ ଲବାର। ଏ ନାଇଁ ଢୁକେ ଭାଙ୍ଗି ଯିବା। ଏ ହେ, ଗାଡ଼ି ମିରର ରେ, ଗାଡ଼ି ମିରର। ଢୁକି ଗଲା ନହିଁ ରେ। ଗାଡ଼ିଟା ମୋର। ଆରେ ଗାଡ଼ିଟା। ହେ। ତୁମର ପରାର ତଲି ଗଲି ଯେ ଜାଣା ବି ଟିକେ ହଉ, କିଛି ଡାୟଲଗ ଟିକେ ହଉ। ଆଚ୍ଛା, ଜଟ ପାତ୍ରର ଡାୟଲଗ ଟିକେ ହଉ। ହେବନି? ହେଲେ ସବୁ ଠିକ୍ ଅଛେ। ଆଉ ହଁ, ଦାଦା ତ ଆଜି ଟିକେ ତାଙ୍କର ମାଇଣ୍ଡ ଟିକେ ଅଫ୍ ଅଛେ, ଯେହେତୁ ଏଡ଼େ ବଡ଼ ଅନୁଷ୍ଠାନ ନିଜେ ଚଲଉଛନ୍। ତ ଠିକ୍ ଅଛେ, ଆଗକେ ବଢ଼ମା ଫ୍ରେଣ୍ଡସ୍ ମାନେ। ଆଉ ସୋ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏଇଟା ଫରଙ୍ଗ ଗାଁନେ ଅଛୁଁ ଆର୍ ଆମର ବନ୍ଧୁଟା ପହଞ୍ଚି ଗଲେ, ଯିଏ କି ଆମର କମେଡି କିଙ୍ଗ ଯୋଗିନ୍ଦ୍ର ଲିଙ୍ଗରାଜ। ତ ସେ ଗାଡ଼ିନେ ଭାଗ ଲେଗା ଯେ। ତ ଏଇଟା ଆମେ ଆର୍ ଗୋଟେ ଗାଡ଼ି ଚେଞ୍ଜ କଲୁ ଆଉ ଯାଉଛୁ। ଆଉ ବହୁତ ଜଲ୍ଦି ଏଇ ଭ୍ଲଗ୍ଟା ଯିବା, ଏଇଟା ସନ୍ଧ୍ୟା ରାତିରେ 8 ବଜା ଭିତରେ ଦେଖିପାରବେ। ନିହାତି। ଆଉ ଯେହେତୁ ଆସଲ, ଆଉ କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ଆଜି? ଆଉ ବନ୍ଧୁଟା କାଲି ରାଜପି ବୋଲୁଥିଲେ। ବହୁତ ହଇରାଣ ହେଲି ୟାର, seriously, ହଇରାଣ ବି ହେଇଗଲେ, ବହୁତ ଦୁଃଖିତ ମୁଇଁ। ଆଉ ମୁଇଁ ବି ବାକି ନାଇଁ ନେଇଥି ନା, କାହିଁକି ନା ମୁଇଁ ବି ବାକି ନାଇଁ ନେଇଥି ବେଲେ ଘରେ କାମ ଥିଲା, କଲିଙ୍ଗର ସାଙ୍ଗେ ଆସ୍ମୁ ବୋଲିକରି ମୁଇଁ ଭାବୁଛେଁ। ସେମାନେ ଆସି ନାଇଁ ପାରି, ତଥାପି ମୁଇଁ ସନ୍ଧ୍ୟା ଆଡ଼େ ଯାଇଥିଲି ଯେ ବନ୍ଧୁ ଆସିଲେ କି କେନ୍ତା ବୋଲିକରି। ଫୋନ୍ କଲେ ମତେ, ବହୁତ ଥର ଫୋନ୍ କଲେ। ତ ମୁଇଁ ବି ମୁଇଁ ବି ଅବଶ୍ୟ ପାଖେ ରହିଗଲି। ପାଖେ ରହିଗଲେ, ଘର୍ ନାଇଁ ପଲେଇ ନା। ରହିଗଲେ। କାଏଁ ଯେ କି ମୁଇଁ କଣ୍ଟିନ୍ୟୁ ଗୋଟେ 5-6 ଦିନ ତମର ସାଙ୍ଗେ ବୁଲବାର ମୋର ହଁ, ହଁ। ନାଇଁ, ଇଚ୍ଛା ଅଛି। ଏଟା ତ ଶୁଣିଥିଲି ନା, ତ ଆସିବି ବୋଲିକରି ମତେ କହୁଥିଲେ। ତ ବହୁତ ଜଲ୍ଦି ମୁଇଁ ଦୁକାନ ଓପନିଂ କରବି। ତ ୟା ପରେ ଓପନିଂ ହେଲା ପରେ ନାଇଁ ଆସିପାରେ ନା। ନିହାତି। ସେଥିର୍ଲାଗି କଣ୍ଟିନ୍ୟୁ ବୁଲବି, ଦିନକେ ଦୁଇଟା ବ୍ଲଗ୍ ଲେଖା ବନାବି ବୋଲିକରି। ଏ ଦେ, ଆସିଗଲେ ଆମର ଦୁଇଟା ମିତ। ଦେଖିପାରୁଥିବେ ଆମର ବନ୍ଧୁକେ, ଯିଏ କି ମାନେ ଲିଟିଲ୍ କମେଡି ଷ୍ଟାର ମିଷ୍ଟର ଲିଙ୍ଗରାଜ। ଆଉ କେନ୍ତା ଅଛ? ଏ ଦୁଇଟା ମିତ ଚଢୁଛନ୍, ଆର୍ ଗୋଟେ ମିତ ଆଇଲେ ଏଦେ। ଆର୍ ଆଜି ଆମର ମିତ ବହୁତ ହ୍ୟାଣ୍ଡସମ୍ ଅଛନ୍, ଆର୍ ମାନେ ଆସଲେ ତ ପୁରା ଶୁନିଛନ୍। ରାଇଟ୍, ରାଇଟ୍, ଯେନ୍ଟା ତ ୱାର୍ଡ ତ ୱାର୍ଡ। ତ ଛାଡ଼ ସେ କଥା। ତ ଆମର୍ ଲିଙ୍ଗରାଜ ତାକର କିଛି ଡାୟଲଗ କହେବେ ଜର୍ଣ୍ଣି ଟାଇମ୍ ନେ। ଏଟା ଗୋଟେ ମିନି ବ୍ଲଗ ହଉଛେ, ଯେନ୍ଟା କି ରାତିରେ 8 ବାଜୁ ବାଜୁ ଏଇଟା ମାନେ ଛଡ଼ା ଯିବା। ତ କିଛି ଗୋଟେ ସେ ଗାଲୁ ଉଠିଛି, ସେଟା ଟିକେ ହଉ। ଆଜି ନୂଆ ଡାୟଲଗ ଗୋଟେ ହେବା ଆମର ଏ ବନ୍ଧୁଟା, ଟିକେ ରହ। ତ ଡାଇରେକ୍ଟ ବ୍ୟାକ୍ କ୍ୟାମେରା କରୁଛେ। ହେଲା ତ ବନ୍ଧୁକେ ମୋର ଜୁହାର ଆଜି। ଆରୁ କେନ୍ତା ଅଛ? ଭଲ ଅଛେ। ଆଉ ଗୋଟେ ଦିନ ରେଷ୍ଟ କରି କେନ୍ତା ଲାଗଲା? ରେଷ୍ଟ କରି କରି ଟିକେ ଉଶାସ ଲାଗଲା। ଉଶାସ ଲାଗଲା, ବହୁତ ବଢ଼ିଆ। ଚେହେରା ବି ଟିକେ ଭଲ୍ ଦିଶୁଛେ, ଯେହେତୁ ଶୋଇଥିଲ। ତ ଛାଡ଼ ସେ କଥା, ଆମର ବାବୁ ତନବୀର ଆରୁ ନିତେଶ। ନିତେଶର ନା ସବୁବେଲେ ମୁଁ ପାସରି ଯାଏସି ୟାର। ବଟ୍ ସେ ଆମର ଦୁଇଟା ବାବୁ କେନ୍ତା ଅଛନ୍? ଭଲ ଅଛନ୍, ବହୁତ ଭଲ ଅଛନ୍। ଆଉ ଭଲ କରି ଧର, ଗାଡ଼ି ତ ଛାଡ଼ଲା। ତ ଆଜି ଗୋଟେ ଆମେ ୟୁନିକ୍ ଡାୟଲଗ ଗୋଟେ ଶୁନମା କିଛି। ହଁ, ଏବାର ଯେନ୍ଟା ନୂଆ ଡାୟଲଗ, ତ ସେ ଡାୟଲଗ ଟିକେ ହେଇଯାଉ। ଠିକ୍ ଅଛେ, ଦର୍ଶକ ବନ୍ଧୁମାନଙ୍କୁ ସମସ୍ତଙ୍କୁ ନମସ୍କାର। ଆଉ ମୁଇଁ ଆପଣଙ୍କର ପ୍ରିୟ କାଲୁ ଭାଇ। ଆଉ କହୁଛେଁ ହେନ୍ତା ନୂଆ ଡାୟଲଗ କହିବି ବୋଲୁଛେଁ, ବାକି ଡର ବି ଲାଗୁଛେ। ଆରୁ ଫାଷ୍ଟ କରି କହୁଛେଁ, ଏଇ ବ୍ଲଗରେ କମେଣ୍ଟରେ ଜଣାବେ। ହଁ, ହଁ। କେନ୍ତା ହଉଛେ ବୋଲି। ନିହାତି କମେଣ୍ଟ ଜଣାବେ, ଯେନ୍ ଡାୟଲଗ କହେବେ, ଏଇଟା କେନ୍ତା ହଉଛେ, ଭଲ୍ ଅଛେ ନା କେନ୍ତା ଅଛେ, ନାଟରେ ୟୁଜ୍ କରବେ କି ନାଇଁ କରବେ, ନିହାତି ଦର୍ଶକ ବନ୍ଧୁମାନେ ଜଣାବେ। ତ କହୁଛେଁ। ହଁ, ଷ୍ଟାର୍ଟ କରନ୍। କାଲୁ ଉଠିଛି ମାନେ କରିବ, ସମସ୍ତଙ୍କୁ କରିବ, ଗୁଟାଏ ଗୁଟାଏ କରି କରିବ। କଣ କରିବ? ନମସ୍କାର କରିବ। ଓ ହୋ ହୋ ହୋ, ବହୁତ ବଢ଼ିଆ ଅଛି ଡାୟଲଗ, ନିହାତି ଚାଲବା। ଆଉ ଦେଖୁନ୍, ଏଇଟା ତ ଗୋଟେ ଆମର ଏଣ୍ଟରଟେନମେଣ୍ଟ ଗୋଟେ ଭିଡ଼ିଓ ହେ। ଆଚ୍ଛା, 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 ଆଚ୍ଛା। ମୁଁ ଜଟ ପାତ୍ର। ଆଚ୍ଛା, ଟା, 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 ଟା। ଭଲରେ ଥିଲେ ବେଳ ବଟ, ରାଗି ଗଲେ ହଳା ଛିନ୍ ଛତ୍ର। ହଳା, ମୁଁ ଭାବିଥିଲି ଏ ରାଜ୍ୟର ରାଜା ହେବି। ହଁ। ସେନାପତି ବାବୁ ଦିଗ୍ବିଜୟ ସିଂ। ହଁ, ହଁ। ହେଲେ ଓଲଟା, ହେଲା ଓଲଟା। ଓଲଟା। ହେଲେ ମନ୍ତ୍ରୀ ପୁଅ ରାଜା ହେବ? ଆମେ କଣ ଗିନି ବଜଉଥିବୁ? ସିଏ ବି ଚାକର, ଆମେ ବି ଚାକର। ନିହାତି। ହଁ? ହଁ। କଥା? ଦେଖି କଥା? ନା, ନା। ଏ କଥା ମୁଁ କଦାପି ହେବାକୁ ଦେବିନି। ଦେବିନି, ହଁ। ବହୁତ ବଢ଼ିଆ। ବହୁତ ବଢ଼ିଆ। ଏଇଟା ଜଣା ପଡୁଛେ କି ଆମର ମାନେ ମୋର one of the favourite actor. Comedian. ମୋର ବନ୍ଧୁ, ହଁ, ବନ୍ଧୁ, ହଁ। ହେଲା, ମୋର ସମଧି, ନକୁଲ ବାଗ। ନକୁଲ ବାଗ। ଓରଫ ଜଟ ପାତ୍ର। ଓ ମାଇ ଗଡ୍, ବହୁତ ବଢ଼ିଆ ଅଛେ। ଆଉ କାଁ ଡାୟଲଗ ବୋଲୁଥିଲେ ଆପଣ? ଆମର ମିତର ତ ଭରପୁର ଡାୟଲଗ ଅଛେ ପୁରା। ଭରିଛେ, ସିକାସନ୍, ଆଇଡଲ ସେଟା ଗୁଟେ। ଆଉ ସତ୍ କହେବାର୍ ଗଲେ ଆମର ଯେ କି ଆମର ଲିଙ୍ଗରାଜ ପେଡ଼ ମାଷ୍ଟର, ମୁଇଁ ଯେହେତୁ କେତେଟା ଡାୟଲଗ ଶୁନଲି ନା ତ, ଆମର ଯେ କି ଜଟ ପାତ୍ର, ଯେ କି ଆମର ପ୍ରତାପପୁର ନାଟକର କମେଡିଆନ, ତାଙ୍କର ନିହାତି, ମାନେ ସେ ଗୋଟେ ବିଗ୍ ଫ୍ୟାନ୍ ହେ, ତ ସେଥିଲାଗି ତାଙ୍କର ଡାୟଲଗ ସବୁବେଲେ କହେସନ୍। ତ ନିହାତି ତାଙ୍କର ଲାଗି ଗୋଟେ ଲାଇକ୍ ଦେବେ। ଆଉ ଆମର ବନ୍ଧୁ ଯେନ୍ ଡାୟଲଗ କହେଲେ, ଏଇ ଡାୟଲଗକେ ନାଟରେ ୟୁଜ୍ କର୍ମା କି ନାଇଁ କର୍ମା, ଏଇଟା ଦର୍ଶକ ମାନେ ଆପଣ ହିଁ କହେବେ। କମେଣ୍ଟ କରନ୍। ହଁ, କମେଣ୍ଟ କରନ୍। ମୋର ଡାୟଲଗ କମେଣ୍ଟ କରନ୍। ହଁ। ଯଦି ଆପଣ ମାନେ ପାସ୍ କଲେ, ହଁ, ଡାୟଲଗ ଚାଲବା। ଚାଲବା। ଏଟାକେ ଭାଇରାଲ କରମୁ। ଭାଇରାଲ କରମା। ଏକ ନମ୍ବର, ଏକ ନମ୍ବର। ଆଉ ସେ ଭିତରେ ଡାୟଲଗଟା କେନ୍ତା ଲାଗଲା ଯେ ଆମର ଯୋଗିନୀ ବନ୍ଧୁ ଟିକେ କହେବେ କି ଇ ଡାୟଲଗ କେନ୍ତା ଅଛି? ଡାୟଲଗଟା ବହୁତ ଭଲ ଲାଗଲା। ଆଉ ଅଡିଏନ୍ସ ମାନେ ଯେନ୍ଟା ଚାହିଁବେ ସେଟା ଆମେ କର୍ମା। ହଁ, ହଁ, ହଁ। ଡାୟଲଗ ଯଦି ଭଲ ଲାଗୁଛେ, ହଁ, ତ ଆଗକେ ଆମେ ସେ ଡାୟଲଗକେ ବହୁତ ପରିମାଣରେ ଆଗକେ ଆମେ ଭାଇରାଲ କରିପାରମା। ଠିକ୍, ଠିକ୍, ଠିକ୍। ଯଦି ଭଲ ନାଇଁ ଲାଗୁଛେ, ହଁ, ବୋଲେ କମେଣ୍ଟରେ ଜଣାଇ ଦିଅନ୍। କମେଣ୍ଟରେ ଆପଣ ଜଣାବେ। ରାଇଟ୍। ଏଇଟା ଭଲ ନାଇଁ ଲାଗବାର ବୋଲି। ଭଲ ଲାଗୁଛେ ବେଲେ ବି ଜଣା ହୋ, ନାଇଁ ଲାଗବାର। ଖରାପ ଲାଗୁଛେ ବେଲେ ବି ଜଣା। ଆଉ ଆର୍ ଥରେ ମୋର ରିକ୍ୱେଷ୍ଟ କି ଟିକେ ସାଉଣ୍ଡ ହଉଥିଲା, ଗାଡ଼ି ଚାଲୁଛେ, ସେ ଡାୟଲଗ ରିଓପନିଂ କରବେ, ଆଉ ଟିକେ ଜୋର ସେ କହେବେ, ଟିକେ ଲାଷ୍ଟ ଆର୍ ଥରେ ସେ ଡାୟଲଗ କହିଦେ, ଯେନ୍ଟା କି ଆମର ଦର୍ଶକ ବନ୍ଧୁ ମାନେ ଏଇଟା କରବେ। ତ ଚାଲନ୍ ଫ୍ରେଣ୍ଡସ୍, ସେ ଡାୟଲଗ ଆର୍ ଥରେ ଟିକେ ଲାଉଡଲି, ଟିକେ ବଡ଼ ଆବାଜରୁ ଶୁନି ନେମା। କାଲୁ ଉଠିଛି ମାନେ କରିବ, ସମସ୍ତଙ୍କୁ କରିବ, ଗୁଟାଏ ଗୁଟାଏ। ହଁ, ଗୁଟାଏ ଗୁଟାଏ କରିବ। ଷ୍ଟାର୍ଟ କର। କାଲୁ ଉଠିଛି ମାନେ କରିବ, ସମସ୍ତଙ୍କୁ କରିବ, ଗୁଟାଏ ଗୁଟାଏ କରି କରିବ। ବାଛି ବାଛିକି କରିବ। ନମସ୍କାର କରିବ। ନମସ୍କାର କରିବ। ବହୁତ ବଢ଼ିଆ। ଆଚ୍ଛା। କଣ କରିବେ ବୋଲି ସମସ୍ତଙ୍କୁ ନମସ୍କାର କରିବ। ସମସ୍ତଙ୍କୁ ନମସ୍କାର କରିବ। ଓ ମାଇ ଗଡ୍। ତ ଫ୍ରେଣ୍ଡସ୍ ମାନେ, ଇ ଭିଡିଓକେ ନିହାତି ଗୁଟେ କମେଣ୍ଟ ଥି ଜଣାବେ କି ଇ ଡାୟଲଗଟା ଷ୍ଟେଜରେ ମାନେ ପରଫର୍ମାନ୍ସ କଲେ କେନ୍ତା ହେବା। ତ ଭିଡିଓରେ ବନିଥନ୍ ଆଉ ନିହାତି କମେଣ୍ଟରେ ଜଣାହନ୍ ଇ ଡାୟଲଗଟା କେନ୍ତା ଚାଲବା, ୟୁଜ୍ କରବେ କି ନାଇଁ କରବେ, ଆପଣର ଉପରେ ରହେଲା ସେଟା, ମାନେ ପବ୍ଲିକ ଦର୍ଶକର ଉପରେ ରହେଲା। ତ ଦେଖିପାରୁଥିବେ, ଏଇଟା ଆମେ ରାସ୍ତାରେ ଅଛୁଁ ଆର୍ ବହୁତ ଜଲ୍ଦି ନୂଆପଡ଼ା ଆମର୍, ନୂଆପଡ଼ା ଆମର୍ କାଣା ନୁ, କେନ୍ ଗାଁ ଏଟା? ମହୁଆଗୁଡ଼ା। ନୂଆ ଭଟା। ନୂଆ ଭଟା। ଆଚ୍ଛା, ଓ ସରି, ମହୁଆ ଭଟାକେ ବହୁତ ଜଲ୍ଦି ଖେଟି ଯିମୁ। ପ୍ରୋଗ୍ରାମ ଅଛେ। ହଁ। ତ ଠିକ୍ ଅଛେ। ଟିକେ ଆଗକେ ଯିମା, କଣ୍ଟିନ୍ୟୁ କର୍ମା, ସେନକେ ଯେତେବେଲେ ଏଣ୍ଟ୍ରି କର୍ମା, ଆର୍ ବନ୍ଧୁ କିଛି କହେବେ। ଆଜି ଆମର ମହୁଆ ଭଟାରେ ପ୍ରୋଗ୍ରାମ ଅଛେ। ତ ଆଜି ଗୋଟେ ଏତେ ଖୁସି ଲାଗୁଛେ ଯେ କାଲି ଆମର ତ ରେଷ୍ଟ ଥିଲା। ହଁ। ଆକ୍ଚୁଆଲି ଆଜି ଗୋଟେ ଏତେ ଆମର ଏତେ ଜୋଶ ଯେ ଆମର ଟିମ୍, ଯେ ଆମର ଡ୍ରାଇଭର, ଆମର ଅଶ୍ବିନ ଡ୍ରାଇଭର, ତୁଫାନ ଡ୍ରାଇଭର, ଆସିଛନ୍ କେନ୍ତା ନାଇଁ ଜାଣେ। ତ ଆଗରେ ଅଛନ୍, କହି ନାଇଁ ପାରେ। ତ ଏତେ ଜଲ୍ଦି ଆମେ ବାହାରବୁ ବୋଲି ମୁଁ ଜାଣି ନାଇଁ ପାରିଥିଲି। ଯେ ଖୁସିର କଥା ଯେ ଆଜି 5 ବଜେ ବାହାରିଛୁ। ହଁ। ହେଲେ ଆମେ ତ ଏବେ 5 ବଜେ ନାଇଁ, ଘଣ୍ଟେ ଭିତରେ ପହଞ୍ଚି ଯିମୁ। ତ ଏଇଟା ସବୁଦିନ ଖୁସିର କଥା ଯେ ଆମେ ଏତେ ପ୍ରାଉଡ ଫିଲ୍ କରୁଛେ ମୁଇଁ। ସବୁଦିନ ଖାଲି ପ୍ରୋଗ୍ରାମ ଗଲେ ଖାଲି ଆମେ ଏତ୍କି ବଜେ ବାହାରୁଛୁ। ଯେତେ ଦୂର ହଉ, ପ୍ରାଉଡ ଫିଲ୍ କରୁଛେ ଯେ ଏତେ ଜଲ୍ଦି ପହଞ୍ଚି ପାରୁଛୁ। ପହଞ୍ଚି ପାରୁଛୁ। ବହୁତ ଜଲ୍ଦି ପହଞ୍ଚି ପାରୁଛୁ। ଆର୍ ଏତେ ଆମେ ଦର୍ଶକର ଏତେ ଏତେ ବେଲେ ବ୍ୟବହାର ପାଉଛୁ, ବେଲେ ବହୁତ ଗର୍ବିତ କଥା ହେ। ନିହାତି, ନିହାତି। ଏତେ ସମ୍ମାନ ଦଉଛନ୍ ଆମକେ। ହଁ। ଯେ ନାଇଁ କୁହନା। ମାନେ ରାଜ୍ ହେଲେ ଏତେ ସମ୍ମାନ ଦଉଛନ୍ ଯେ ଆମେ ନାକ ନି କଲେ ବି ଚଲବୁ। ଠିକ୍ ହେ, ଠିକ୍ ହେ, ବହୁତ ବଢ଼ିଆ। ଖୁସିର କଥା ହେ। ଆଉ, ହଁ, ଠିକ୍ ଅଛେ, ଧନ୍ୟବାଦ। ଆକ୍ଚୁଆଲି ବନ୍ଧୁ ଟିକେ ରାଗ ହେଇଯାଇଛନ୍, ଆର୍ ରାଗର ମାନେ ଟିକେ ଯାହା ତାହା କହିଦେଇଛନ୍। ଆର୍ ଆକ୍ଚୁଆଲି ରାଇଟ୍ କଥା ବି କହିଛନ୍, କିନ୍ତୁ ମଣିଷର ଭୁଲ ହେଲେ ହିଁ ଭଲ୍ ହେସି। ତ ଯିମା, ଆଗକେ ବଢ଼ମା, ଆଉ ଭିଡିଓରେ ସ୍କିପ୍ ନାଇଁ କରନ୍, ବନିଥନ୍, ଆଉ ସେ ଗାଁର କିଛି ସିନ୍ ଦେଖି ଡିସ୍କସନ୍ କରୁଛନ୍, ବ୍ୟାଟିଂ ହଉଛନ୍, ଘୁଷାଘୁଷି ମାରାମାରି ବି ହଉଛନ୍। ଏଟା ତ ମଜା ମସ୍ତି। ଏଟା ହଁ, ନିହାତି, ନିହାତି ମଜା ମସ୍ତି କରିକରି। ଆଉ ଆମର ବନ୍ଧୁ ଗୋଟେ ଗୀତ ଗୋଟେ ଗାଇବେ, ଗୋଟେ କାଣା ଗୋଟେ ଗୀତ ଗୋଟେ ଗାଇବେ। କାଁ ଗୀତ ଗାଏମା? ଯେ କୌଣସି ଗୀତ ବି। ଗୀତ ବୋଇଲେ ଆରୁ ତମେ ଯେନ୍ଟା ନାଟ୍ୟ ଜଗତରେ କହୁଛ କି ଅଲଗା ଗୀତ ବି ଗୋଟେ ହଉ। କାଁ ଗୀତ ଗାଏମା ତ? ଯେକୌଣସି ଗୀତ ଗୋଟେ ହଉ। ଯେନ୍ ଗୀତ ଭଲ୍ ଲାଗ୍ସି ତମକୁ ସମ୍ବଲପୁରୀ ଗୀତ। ସମ୍ବଲପୁରୀ ବୋଇଲେ ଦେଖ, ମୋର୍ ତ ଏତେ କହିବି ଦର୍ଶକ ବନ୍ଧୁ ମାନକେ ଖରାପ ନାଇଁ ଭାବବେ, ମତେ ଗୀତ ହେନ୍ତା ବୋଇଲେ ମାଇଣ୍ଡ ନାଇଁ ନା ମତେ କହେବାକେ ବୋଲ ତ, ବାକି ଯେନ୍ ଜାଗାରେ ମକେ ଯେନ୍ତା ଲାଗ୍ସି ହେନ୍ତା କହିଦେସି। ସେଟା ଦର୍ଶକକେ କେନ୍ତା ଲାଗ୍ସି, ବାକି ମୁଇଁ ଚାହେଲେ ତ ହେନ୍ତା ଇଚ୍ଛା ଥିଲେ ମୁଇଁ ସିଙ୍ଗର। ନାଇଁ, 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 ଇ ଗୀତଟା ଶୁଣମା, ଶୁଣ। କହ। ଗୁମାନୀ ରେ ଗୁମାନୀ, ହେ ଗୀତ ଟିକେ ଶୁଣ। ଠିକ୍ ଅଛି। ଟିକେ ଜୋର ସେ ଟିକେ ଗାଇବେ। କହୁଛେଁ ଦର୍ଶକ। ହଁ, ହଁ। ଗୁମାନୀ ରେ ଗୁମାନୀ, ଗୁମାନ କରୁଛ କେତେ, ଲାଜ କରି ସରମି ଲତା ଗା ମହକି ଯାଉଛ କେତେ। ଘିନକି କି ଯା, ଏ କି ଯା, ଘିନକି କି ଯା। ଗୁମାନୀ ରେ ଗୁମାନୀ, ଗୁମାନ କରୁଛ କେତେ, ଲାଜ କୁଲି ସରମି ଲତା ଗା ମହକି ଯାଉଛ କେତେ। ଗିନାକ ନାଗଡ଼ି ନାଗଡ଼ି ଗିନା ଗାଓଁ, ତାଗଡ଼ି ଗିନା ଅଁ, ତାଗଡ଼ି ଗିନା ଅଁ। ଏକଦମ ବଢ଼ିଆ ଲାଗଲା, ଏକଦମ ବଢ଼ିଆ। ଆଉ ଇ ଗୀତ ଗୁଟେ ଷ୍ଟେଜ୍ ନେ ଯେନ୍ ମଜା ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ଭିଡିଓରେ ବନିଥନ୍, ସେ ଗାଁକେ ଖେଟା ଖଟି ନେ ଲାଷ୍ଟ ଏଣ୍ଡିଂ ସିନ୍ ଟିକେ ସୁଟିଂ କରବି, ଆଉ ଭିଡିଓଟା ବହୁତ ଜଲ୍ଦି ଛାଡ଼ିବାକେ ଯାଉଛେଁ। ଓକେ, ବାଏ। ସରି, ବାଏ ନାଇଁ କୁହାଯାଏ। ବାଏ। ତ ଭିଡିଓରେ ବନିଥନ୍, ଟାଟା। ସୋ ଫ୍ରେଣ୍ଡସ୍ ମାନେ, ରାସ୍ତାରେ ଜର୍ଣ୍ଣି କଲା ବେଲେ ପୋଲିସ ବାଲେ ଅଟକାଲେ, ଏଇଟା କେନ୍ ଛକ୍ ମୁଇଁ ତ ନାଇଁ ଜାନବା। ଆଉ ଏଖନ୍ ଏଟା ଗାଡ଼ି ଅଟକି ଯାଇଛେ। ଆମର ଦୁଇଟା ଗାଡ଼ିକେ ଅଟକେଇଛନ୍, ଦେଖିପାରୁଥିବେ। କିଛି ଫଟୋ ଫୁଟା କାଢୁଛନ୍, ନଉଛନ୍। ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ତ ଫ୍ରେଣ୍ଡସ୍, ଆମେ ଫାଇନାଲି ସେ ଗାଁକେ ଖେଦି ଗଲୁ। ଆଉ ଇ ଗାଁରେ ଗୋଟେ ପୂଜା ହଉଛେ, ବହୁତ ସୁନ୍ଦର ପୂଜା, ଯେନ୍ଟା କି ଇଟା ହେଲା ତୁରାଲ ପୂଜା, ଯେନ୍ଟା କି ମେହେର ମାନଙ୍କର ପୂଜା ବୋଲଛନ୍, ମେହେର କି ରଣା ଯେ ତୁରାଲ ପୂଜା। ଆଉ ଇ ଜାଗାରେ ଡିସ୍କସନ୍ ଚାଲିଛେ, କାଁ ଜାଗା ଟିକେ ସର୍ଟ ଅଛେ ତ, ଇଟା ଆମର୍ ଷ୍ଟେଜ୍ ଗାଡ଼ବାର୍ ଲାଗି ଇନେ ବହୁତ ସର୍ଟେଜ୍ ଅଛେ ଜାଗା, ଫିର୍ ବି ଷ୍ଟେଜ୍ ଗାଡ଼ା ଯିବା। ଆଉ ଯେହେତୁ ଭଗବାନ ପାଖେ ପୂଜା କରମୁ ବୋଲଛନ୍, ଦେଖିପାରୁଥିବେ। ଇଟା ତୁରାଲ ପୂଜା, ମେହେର ମାନଙ୍କର ନାଁ। ହଁ, ଏଟା ଷ୍ଟେଜ୍ ଗାଡ଼ବା ଲାଗି ଇନେ ଅଛନ୍। ଆଉ ବହୁତ ଜଲ୍ଦି ଷ୍ଟେଜ୍ ଗାଡ଼ି ଗୁଡ଼ା କରି ଖାଇ ଖୁଆ କରି ସବୁ ଷ୍ଟାର୍ଟ ହେଇଯିବା। ଆଉ ଟିକେ ପରେ ସୁଟ୍ କରବି, ତାପରେ ଭିଡ଼ିଓଟା ଜଲ୍ଦି ସେ ଜଲ୍ଦି ମୁଇଁ ପୋଷ୍ଟ କରବି, ଠିକ୍ ଅଛେ ଫ୍ରେଣ୍ଡସ୍? ଆଗକେ ଯିମା। ଫାଇନାଲି ଗାଡ଼ିଟା ପଲେଇ ଆସଲା, ସବୁ ଷ୍ଟେଜ୍ ଗାଡ଼ିଟା ପଲେଇ ଆସଲା, ଏଇଟା ଦେଖନ୍। ଆଉ ଏବେ ଷ୍ଟେଜ୍ ଗାଡ଼ବେ ନା, ବହୁତ ଜଲ୍ଦି ଷ୍ଟାର୍ଟ ହେଇଯିବା, ଠିକ୍ ଅଛେ? କିଛି ଖାଇବା ସିନ୍ ଆନମା ଆରୁ ଭିଡ଼ିଓ ଏଣ୍ଡ କର୍ମା ଆରୁ ଭ୍ଲଗ୍ଟା ଜଲ୍ଦି ସେ ଜଲ୍ଦି ଛାଡ଼ମା। ସବୁ ଏଇଟା କାଢ଼ାକୁଢ଼ି କରୁଛନ୍, ଦେଖିପାରୁଥିବେ, ସବୁ କାଢ଼ାକୁଢ଼ି କରୁଛନ୍। ସୋ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର୍ ଭିଡ଼ିଓଟା ଭଲ୍ ହି ଲାଗିଥିବା। ଆଉ ଇଟା ଗୋଟେ ମିନି ଭ୍ଲଗ୍ ଯେନ୍ଟା କି ଏବେ ଅପଲୋଡ଼ କରିବି। ଆଉ ଆଶା କରୁଛେଁ କି ଆପଣମାନକେ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବ୍ଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଅଛେ ବୋଲେ ଛୋଟିଆ କମେଣ୍ଟ କରୁନ୍, ଯେନ୍ଟା କି ବହୁତ ଜଲ୍ଦି ସୁଧରାବି। ଆଉ ତାର୍ ସାଙ୍ଗେ ସାଙ୍ଗେ ଫ୍ରେଣ୍ଡ ମାନେ, ଯେତେ ବି ନୂଆ ଲୋକ୍ ଦେଖୁଛ ମୋର୍ ଭିଡ଼ିଓକେ, ଜଲ୍ଦି ସେ ଜଲ୍ଦି ସବସ୍କ୍ରାଇବ୍ କରିଦିଅ। କାଁ ଯେ କି ଯମୁନାପାଲ ନାଟକର ନୂଆ ନୂଆ ଅପଡେଟ୍ ଆଉ ଡେଲି ଦୁଇ ଦୁଇଟା ଭିଡ଼ିଓ, ଭ୍ଲଗ୍ ଭିଡ଼ିଓ ଛାଡ଼ବାର୍ ଲାଗି ବହୁତ ଚେଷ୍ଟା କରୁଛେଁ ମୁଇଁ। ତ ସେଥିର୍ଲାଗି ଆପଣମାନକେ ରିକ୍ୱେଷ୍ଟ କରୁଛେଁ କି ଏତେ ସୁନ୍ଦର ମଜାଦାର ଭ୍ଲଗ୍ ଭିଡ଼ିଓ, ଯମୁନାପାଲ ନାଟକର ଭିଡ଼ିଓ ଦେଖବାର୍ ଲାଗି ଆପଣମାନେ ସେ ଜିନିଷଟାକେ ଫଲୋ କରନ୍ ଆଉ ସବସ୍କ୍ରାଇବ୍ କରିଦିଅନ୍। ଫ୍ରେଣ୍ଡସ୍ ମାନେ, ଏ ଭିଡ଼ିଓଟା ଏତ୍କି ଥିଲା, ତ ରହିଲି। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।